ଭୁଜିକେ କାଣା ଭୁଜି ବଲମା, ଭୁଜିକେ କାଣା ଭୁଜି ବଲମା, ନେ ରାନ୍ଧିଥିଲା ଲେଥା, ଆଉ ବନ୍ଧୁକେ କାଁ ବନ୍ଧୁ ବଲମା, ଯେନ୍ ବନ୍ଧୁ ନେ ହଉଥିବା କଥା। ତୁନ୍‌କେ କାଣା ତୁନ୍ ବଲମା, ତୁନ୍‌କେ କାଣା ତୁନ୍ ବଲମା, ଯେନ୍ ତୁନେ ନେ ଲାଗିଥିବା ନୁନ୍। ମୁନୁଷକେ କାଁ ମୁନୁଷ ବଲମା, ଯେନ୍ ମୁନୁଷର ଦିହେଁ ନେ ଥିବା ଏନ୍ତା ଗୁନ୍। ଫୁଲ୍‌କେ କାଣା ଫୁଲ୍ ବଲମା, ଯେନ୍ ଫୁଲ୍‌କେ ନେ ତୁଲୁଥିବା ମାଲି, ଆଉ ସେ ହାତ୍‌କେ କାଁ ହାତ୍ ବଲମା, ଯେନ୍ ହାତେ ନେ ଗର୍ଜୁଥିବା ତାଲି। ତାଲି ତ ଆସଲା ଅସଲି, ମୁଇଁ ଭାବୁଛେଁ ମଞ୍ଚ ହଉଛେ ଅସଲି, ଲାଇଟ୍ ହଉଛେ ଅସଲି, ମାଇକ୍ ହଉଛେ ଅସଲି, ଶ୍ରୋତା ହଉଛନ୍ ଅସଲି। ଇ ଅସଲି ଭିତରେ ମତେ ଲାଗୁଛେ ମୁଇଁ ଖାଲି ଗୁଟେ ନକଲି। क्या बात रे नकली! ସଭେ ପିଟଲେ ତାଲି, ମୁଇଁ ନା ପିଟଲି ତାଲି। क्या बात रे नकली! ଇ ଦୁନିଆ ଯାକରି ବୁଲି ଆଇଲି ଖୁଜି ଖୁଜି କରି ଅସଲି, ଓ ଯେନ୍ଠାନେ ମୁଇଁ ଅସଲି ଦେଖିଲି ସେନୁ ବି ଥିଲା ଇ ନକଲି। क्या बात रे नकली! ତେଲ୍, ଅଟା, ମଇଦା, ବେସନ, ପ୍ୟାଣ୍ଟ କୁର୍ତ୍ତା, ପିନ୍ଧନ୍ ଉଢ଼ନ୍, ସୁନା ରୂପା, ଟିନି ଲୁହା, ଇଟା ପଥର, କପା ରୁଆ, ମିକ୍ସଚର, ବିସ୍କୁଟ, ଚନା, ମକା, ମୁଗଫଲି, ସବୁନୁ ଥିଲା ଇ ନକଲି। क्या बात रे नकली! କହୁଛେଁ ମୁଇଁ ହେଲି ବିହା, ମୋର୍ ବିହାଥି ଘଟଲା ଯାହା। ଆମର୍ ବିହାଥି ଉହ୍ନା ଦେସୁଁ, ମୁହଁ ଖାପି କରି ଝିକେ ନେସୁଁ। ବିହାଟା ହେଲି ହେନ୍ତା ଢଙ୍ଗେ, ଆଜ୍ଞା ମୁହଁ ନେ ଦେଖି ବିହା ଠାନେ। ଘରକେ ଆନଲି, ଦେଖଲି ଟୁକେଲ ଯାଇଛେ ପୁରା ବଦଲି। क्या बात रे नकली! ଯେନ୍ ଟୁକେଲକେ ଦେଖେଇଛନ୍, ତାର୍ ନାନୀକେ ବେଦିଥି ବସେଇ ନେଇଛନ୍ ସରପଞ୍ଚ ଆଜ୍ଞା। ଓ ସେଥି ଯୌତୁକ କେନ୍ତା ଦେଇଥିବେ? ଯୌତୁକ କଥା କହେମି କେତେ, ଗାଡ଼ି ସାଙ୍ଗେ ସୁନା ଯାହାକେ ଯେତେ, ହେଲେ ସେ ଗାଡ଼ିଟା ସେକେଣ୍ଡ ହ୍ୟାଣ୍ଡ ଗାଡ଼ି, କଲର କରା ହେଇଥିଲା, ଆଉ ସେ ସୁନାଟା 6 ମସିଆ ଗ୍ୟାରେଣ୍ଟି ଥିଲା, ସେଟା ବି ନକଲି ଏ। ଯୌତୁକ କଥା କହେମି କେତେ, ଗାଡ଼ି ସାଙ୍ଗେ ସୁନା ଯାହାକେ ଯେତେ, ହେଲେ କହେମି କାଣା ସେ ଟୁକଲିର୍ କଥା, ମୁହଁଟା ତାର୍ ପୁରା ଥେଥା। ଏକ ନମ୍ବର କାଣି କୁଜି ଭୁସ୍କି ଥି, ଓ ଗଙ୍ଗା ଯମୁନା ବଟ ବଟଉଥାଏ ତାର୍ ଥୁଥନା ଥି। ଇ ସବୁ ଦେଖି ଚିତ୍‌ଟା ମୋର୍ ବିଗିଡ଼ି ବସଲା, ବୁତଲେ ମହରା ପିନେଲି। ଆପଣମାନେ ଭାବୁଥିବେ, ଲୋକ୍ ଖାପନେ ପିଇଲେ ମରସନ୍, ଇ ବୁତଲେ କେନ୍ତା ପିଇଲା ଓ ଆସିକରି ଇଠାନେ ବକଲା। ସତ୍ କଥା, ମୁଇଁ ବାଞ୍ଚିଲି, କାରଣ ସେ ମହରା ବି ଥିଲା ନକଲି। क्या बात रे नकली! ତୋର୍ ଲାଗି ମୁଇଁ ବାଞ୍ଚିଲି। ଅସଲିଟାକେ ନକଲିଟେ, ନକଲିଟାକେ ଅସଲିଟେ, ଚଘେନଟାକେ ଉତରେନଟେ, ଉତରେନଟାକେ ଚଘେନଟେ, ଢିପଟାକେ ଖାଲଟେ, ଖାଲଟାକେ ଢିପଟେ, ନେ ହେଲେ ଯେନ୍ତା ନେ ଚଲେ, ଠିକ୍ ସେନ୍ତା ଏଜ୍ ହାସ୍ୟ କବି, ବ୍ୟଙ୍ଗ କବି, ବିପ୍ଳବୀ କବି, ଆମର୍ ଚାଷୀ କବି, ସବୁ ବତିରା କବି ଗୁଟେ ଗୁଟେ ଆନିଛୁଁ। ଆପଣମାନେ ସମସ୍ତଙ୍କର କବିତା ଶୁନବେ, ଦେଖବେ, ଉପଭୋଗ କରବେ, ସେଥି ଅନେକ କିଛି ଶିକ୍ଷା ବି ପାଇବେ ଓ ମନକେ ବି ଭଲ୍ ଲାଗ୍ବା। କିନ୍ତୁ ଛୁଆମାନେ ନେ ରଡ଼ବ, ଯେତ୍କି ଛୁଆ ଆଇଛନ୍ ନେ ରଡ଼ବ। କବିମାନେ କହିଛନ୍ ବଲବ, ନିଜର୍ ଗାଁନୁ ଯେତ୍କି ଦୁକାନ ଅଛେ, ଯାଇକରି ପେଟେ ଲେଖା କୁରକୁରେ ଖାଏବ, ଆମର୍ ନା ଧରବ, କାହାରି ନା ନ ଧରଲେ ବି କବି ଦେବେନ୍ଦ୍ର କହିଛନ୍ ବଲବ, ମୋର୍ ନା ଧରବ, ପେଟେ ଲେଖା କୁରକୁରେ ଖାଏବ, ଯେ ଯେତ୍କି କୁରକୁରେ ଖାଇଥିବ, ନିଜର୍ ପଇସା ନିଜେ ଦେଇ ପଛେ ନେବ, କିନ୍ତୁ ନେ ରଡ଼ବ।